ନାଁ? ମୋର୍ ନାଁ ରମଣୀ ସାଗର, କାମପୁର କନକପଡ଼ା, GP Larka, block Boden, ଆର୍ ମୁଇଁ ବାସିନ୍ଦାରେ କାମପୁର କନକପଡ଼ା। ଦିଦି, ମୋକେ ବହୁତ ଦିନ ହେଇଗଲା ନା, ମୋର୍ ଛାତି ପ୍ରୋବ୍ଲେମ୍ ଲାଗି ମତେ ଭଲ୍ ନି ଲାଗବାର୍। ମୋର୍ ଘରେ କେହେ ଲୋକ୍ ନାଇଁ ଏ ଦିଦି। ମୋର୍ ବାପା ବୁଢ଼ା ବୁଢ଼ୀ ଲୋକ୍। ଅନେକ ସୁଖେ ରଖିଥିଲା, ତାକେ ଦେଲା ଯେ ଔଷଧ ପତର୍ ବି ଖାଇ ଖୁଆ ଦେଖିଲି। ହସ୍ପିଟାଲ ତମେ ଯାଇଥିଲ? ହଏ ଦିଦି, ଯାଇଥିଲି। ହେନ୍ତି ଗାଁର୍ ଜଣେ ଲୋକ୍ ମୋକେ ନେଇଥିଲେ। ଆରୁ ଦେଖିକରି ବି ଆନଲେ। ଖେଲି ବି କାମ୍ ନି ଦେବା ନା ଦିଦି। ସେ ଦିନ୍ନୁ ଆରୁ ମୁଇଁ ଭଲ୍ ନାଇଁ ନା। ମୁଇଁ ତ ଗରିବ୍ ଲୋକ୍ ଏ ଦିଦି। ମୋର୍ କେନ୍ ଅଛେ ଯେ ନେବେ? ମୋର୍ ବାପା ତ ବୁଢ଼ା ବୁଢ଼ୀ ଲୋକ୍, ମୋର୍ ବାପାର୍ ତ ଗୋଡ଼୍ ଭାଙ୍ଗି ଯାଇଛେ। ମୋର୍ ମା ତ ରୋଗୀ ଲୋକ୍, ମୁଇଁ ତ ହ୍ୟାଣ୍ଡିକେପ୍ ଲୋକ୍ ଏ, ଚାଲି ପାରେନି, ବୁଲି ପାରେନି। ଇ ଠେଙ୍ଗାର୍ ସାହାଯ୍ୟ ନେ ଚାଲସି ମୁଇଁ। ମୁଇଁ କେନେ ଯି ପାରବି ଯେ ଦିଦି, ମୋକେ କେନେ ହେଲେ ନେବା ଲୋକ୍? ଆଜିକାଲି ଦିନ୍ ଦୁନିଆ ନେ ଲୋକ୍ ନେସନ୍ କେଁ? ଆରୁ ଇଟା କରସନ୍ କେଁ ଦିଦି? ତମେ ଇଟା ସରକାର୍ ଲଗେ ମୁଇଁ ଜଣଉଛେଁ। ମୋର୍ କେହେ ନାଇଁ ଆସେ, ସରକାର୍ ମୋକେ ମୋର୍ ଗୁହାର୍ ଶୁଣ, ଆରୁ ମୋକେ ଭଲ୍ କରି ଚେକ୍ ପତର୍ କରି କୁରା କରି ମୋକେ ସାହାଯ୍ୟ କରନ୍, ଆର୍ ମୋକେ ଠିକ୍ କରି ଦିଅନ୍। ତମର୍ ଲଗେ ସାହାଯ୍ୟ ଲୋଡ଼ୁଛେଁ ଆଜ୍ଞା। ଜିଲ୍ଲାପାଳକେ ବି ନମସ୍କାର କରି କହୁଛେଁ। ଜିଲ୍ଲାପାଳକେ ବି ମୁଇଁ ନମସ୍କାର କରି କରି କହୁଛେଁ। ଆରୁ ମୋର୍ ଦୁଃଖକେ ଆପଣ ମୋର୍ ଗୁହାର୍କେ ଶୁଣନ୍, ଆରୁ ମତେ ଭଲ୍ କରି ଦିଅନ୍। ଆରୁ ଏତ୍କି ଆପଣକେ ମୁଇଁ ବିନତି କରୁଛେଁ, ଗୁହାର୍ କରୁଛେଁ, ଆପଣ ମୋର୍ ଗୁହାର୍କେ ଶୁନବାକେ ପଡ଼ବା, ଆର୍ ମତେ ଭଲ୍ କରି ଦିଅନ୍ ଆଜ୍ଞା। ଏତ୍କି। ଆଜି ରମଣୀ ସାଗରଙ୍କର ଯେଉଁ ଚେଷ୍ଟରେ ଦରଦ ଦୀର୍ଘ 4 ମାସ ଧରି ଅନୁଭବ କରୁଥିଲେ, ତାହା ଆଜି ଖବର ପ୍ରସାରଣ ପରେ ବା ଟ୍ୱିଟ୍ କଲା ପରେ ଜିଲ୍ଲାପାଳ ସାଙ୍ଗେ ସାଙ୍ଗେ ଚିକିତ୍ସା ପାଇଁ ହାତ ବଢ଼ାଇଥିବାରୁ ଜିଲ୍ଲାପାଳ ମହୋଦୟଙ୍କୁ ବହୁତ ବହୁତ ଧନ୍ୟବାଦ ଜଣାଇଛନ୍ତି।